ହାଇ ଫ୍ରେଣ୍ଡସ୍, ହାଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ତ ବହୁତ ଦିନ ହେଲା ଗୋଟେ ଭିଡ଼ିଓ ନାଇଁ ବନେଇଥାଇ, ଯେହେତୁ ଟିକେ କାମରେ ବ୍ୟସ୍ତ ଥିଲି। ଚାଲନ୍ ଦେଖମା ଆଜି ଗୋଟେ ନୂଆ ଭିଡ଼ିଓଟେ। ଆମର୍ ଗାଁରେ ଯେହେତୁ ଦୁର୍ଗା ପୂଜା ହଉଛେ, ଚାଲନ୍ ଦେଖମା ଆମର୍ ଗାଁ ଦୁର୍ଗା ପୂଜା କେନ୍ତା କରି ହଉଛେ ଆର୍ ମା'ଙ୍କର ମୂର୍ତ୍ତି ମାନେ କେନ୍ତା ଦିଶୁଛେ। ଚାଲନ୍ ଦେଖମା। ଆଉ ଗୋଟେ କଥା କହେମି, ଯେନ୍ ବି ୟୁଟ୍ୟୁବ୍ ମୋର୍ ଚ୍ୟାନେଲ୍କେ ଭ୍ୟୁ କରୁଛନ୍, ଭିଡ଼ିଓକେ ପୁରା ଫୁଲ୍ କରି ୱାଚ୍ କରବେ, ସ୍କିପ୍ କରି ନାଇଁ ଦେଖବେ। କାଏଁ ଯେ ଆପଣମାନେ, ମୁଇଁ ବେଶୀ ବଡ଼ ଲଙ୍ଗ୍ ଭିଡ଼ିଓ ବି ନାଇଁ ବନାବାର୍, 3-4 ମିନିଟ୍ର ଭିଡ଼ିଓ ବନଉଛେଁ। ତ ପ୍ଲିଜ୍ ଚ୍ୟାନେଲ୍କେ ଟିକେ ପୁରା ଫୁଲ୍ କରି ଭିଡ଼ିଓକେ ଦେଖବେ ଆଉ କମେଣ୍ଟ କରବେ ଯେ ଭିଡ଼ିଓଟା କେନ୍ତା ଲାଗଲା। ଠିକ୍ ଅଛେ, ଚାଲନ୍ ଦେଖମା। ଅଜାମା, ଅଜାମା। କାଟ ମାସ। ଆଇଫୋନ୍ ଥି କାଟିଦେମି, ଝାକାସ୍ ହେବା।